ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ସ୍ୱାଗତ କରୁଛେ ଆପଣମାନଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍ ବନିତା ପ୍ରଧାନ ସମ୍ବଲପୁର ବ୍ଲଗ୍କେ। ଆଉ ଆମେ ବହୁତ ବଢ଼ିଆ ଅଛୁଁ, ଆଶା କରୁଛେଁ ଆପଣମାନେ ବି ବଢ଼ିଆ ଥିବେ। ଆଉ ଏଇଟା ଦଶହରା ବି ଷ୍ଟାର୍ଟ ହେଇଗଲାନ। ଆଉ ଦଶହରାରେ ବି ବହୁତ ଭଲ୍ ଲାଗ୍ସି, ଦଶହରା ହେଲେ ତ ମତେ ବହୁତ ଖୁସି ଲାଗ୍ସି। ଆଉ କାଁ କର୍ମା, ଏଥର ଆମେ ଘରକେ ବି ଯାଇ ନି ପାରବା। ଆଉ ଦଶହରା ପରେ ପରେ ଯିମୁ, ଛୁଟି ନି ହେଲା, କାଁ କରବେ। ଆଉ ଆଜକା ମୁଇଁ ଗୁଟେ ଭିଡ଼ିଓ ନେଇକରି ଆଇଛେଁ, ଗୁଟେ ଜିନିଷଟେ ଇଟା ମଗେଇଛେଁ ଅନଲାଇନ୍ ଫ୍ଲିପକାର୍ଟରୁ। ଆଉ ଦଶହରାରେ ବି ତ ଏଖେନ୍ ଅଫର୍ ଚାଲିଛେ ସବୁ ଫ୍ଲିପକାର୍ଟ, ଆମାଜନ୍, ମିଶୋ ହେଲା ଆଉ କାଁ କାଁ ଆପ୍ ଅଛେ ଯେ। ବୋଇଲେ ମୁଇଁ ଦେଖୁନ୍ ଗୁଟେ ଜିନିଷଟେ ଇଟା ମଗେଇଥିଲି, ବାହାର କରିକି ଦେଖଉଛେଁ ଆପଣମାନକେ। ମୁଇଁ ନା ଇଟା ଗୁଟେ ମଗେଇଥିଲି, ତାପରେ ମଗେଇ ଦେଇଥିଲି ବ୍ଲୁଟୁଥ୍ ସ୍ପିକର୍। ଇଟା ନା କେତେ ପରସେଣ୍ଟ ଅଫର୍ ପଡ଼ିଥିଲା, ଅଫର୍ ଥିଲା, 799ରେ ଇଟା ଆସିଛେ। ଆଉ ବହୁତ ହି ଭଲ୍ ଦେଇଛେ, କ୍ୱାଲିଟି ବି ବହୁତ ବଢ଼ିଆ ଅଛେ। ତ ଖୁଲିକି ଦେଖଉଛେ ଆପଣମାନଙ୍କୁ। ଦେଖୁନ୍, ଏଟା କେତେ ସୁନ୍ଦର ଦେଇଛେ ଏଟା ତ। ବହୁତ ହି ଭଲ୍ ଲାଗଲା ମତେ, ଆଉ ବହୁତ ଖୁସ୍ ବି ଲାଗଲା, ଏତେ ମାନେ କମ୍ ରେଟ୍ରେ ବି ମିଲିଛେ ଏଟା, ବହୁତ ହି ଭଲ୍ ଆସିଛେ ଫେର୍। ତ ଦେଖୁନ୍ କେତେ ବଢ଼ିଆ ଦେଇଛେ। ଆଉ ଏତେ ଗୁଟେ ଦେଇଛେ, ଏଇଟା ଆମେ ଏଇଠି ଦେଖୁଛେ, ଏଇଟା ଗୋଟେ ବ୍ଲୁଟୁଥ୍ ଚାର୍ଜ କରବା ଲାଗି ଗୋଟେ କର୍ଡ଼ ଦେଇଛେ ଏଇଟା। ଆଉ ଏଇଟା ମାନେ କାଁ କାଁ କାର୍ଡ଼ ମାନେ ଦେଇଛେ, 1 ଇୟର୍ ୱାରେଣ୍ଟି ଦେଇଛେ ଏଇଟା। ଆଉ ଏଇଟା ଏସି କାଁ କାଁଟା ମାନେ ଦେଇଛେ। ଆଉ ଗୋଟେ ଏଇଟା ଦେଇଛେ, ଯେନ୍ ଏୟାର କର୍ଡ଼ରେ ଏଇଟା ଲାଗିଥିସି ଯେନ୍ ଉପରର ସେ କାଁ କହେସନ୍ ପ୍ଲାଷ୍ଟିକ୍ର ଯେନ୍। ଆଉ ଦେଖୁନ୍, ଆଉ ମୋର୍ ଇ ବ୍ଲୁଟୁଥ୍ ସ୍ପିକର୍ଟା କେନ୍ତା ଲାଗଲା ଆପଣମାନକେ ପ୍ଲିଜ୍ କମେଣ୍ଟ କରବେ। ଆଉ ଘିନବାର୍ ଲାଗି ଯଦି ଚାହୁଁଛନ୍ ବେଲେ ମୋର୍ ଡେସ୍କ୍ରିପସନ୍ ବକ୍ସରେ ଯିବେ, ମୁଇଁ ଲିଙ୍କଟା ଦେଇ ଦେଇଛେ, ମଗେଇ ପାରବେ। ଆଉ ବହୁତ ହି ବଢ଼ିଆ ବାହାରଲା ଏଇଟା, ମତେ ତ ବହୁତ ଖୁସି ଲାଗଲା। ଏତେ କମ୍ ରେଟ୍ରେ ବି ମାନେ ବ୍ଲୁଟୁଥ୍ ସ୍ପିକର୍ ମିଲବାରଟା, ଏତେ ଭଲ୍ କ୍ୱାଲିଟିରେ ବି ବାହାରବାରଟା, ଆଉ ଭଲ୍ ଲାଗଲା ମତେ। ଆଉ ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ସେମି ନେଇଛେଁ, ସେମି ଆଲୁ ବାଇଗନ୍ ବରି ତରକାରୀ କରମି ଦେଖୁନ୍। ଆଉ ଭିଡ଼ିଓଟା ଫୁଲ୍ ୱାଚ୍ କରୁନ୍, ଆଜ୍ କାଁ କାଁ ରାନ୍ଧୁଛେଁ ଯେ। ଆଉ ବହୁତ ଲେଟ୍ ବି ହେଲାନ, ବେଲେ ଜଲ୍ଦି ଜଲ୍ଦି କରି ରାନ୍ଧଲି। ଆଉ ଦେଖୁନ୍, ଇଟା ମୁଇଁ ସିଝି ଗଲାନ ଇଟା ସେମି ଆଲୁ ବାଇଗନ୍ କରି। ଆଉ ଇଟା ସୋରଷୋ ତେଲ୍ ନେଇଛେଁ, ସୋରଷୋ ଟିକେ ଫୁଟେଇ ଦଉଛେଁ। ଆଉ ପିଆଜ୍ କାଟିକି ରଖିଥିଲି ଇଟା, ପିଆଜ୍ ଲଗଉଛେଁ ଏଥି। ଆଉ 11:30 ହେଇଥିଲାନ ମୁଇଁ ରାନ୍ଧି ବସିଛେଁ ଆଜକା। ଆଉ ଆଜ୍ ଟିକେ କାମ୍ ଥିଲା ଘରର୍ ବେଲେ କି ବେଲ୍ ହେଇଗଲା। ଏଇଟା ଜଲ୍ଦି ରାନ୍ଧୁଛେଁ, ଜଲ୍ଦି ଖାଇବେ କହିକରି, ହେଲେ ବି ତ 1:30 ବାଜିଗଲା ଖାଇବା। ଆଉ ଦେଖୁନ୍, ଇଟା ଲେସୁନ୍, ଅଦା, ପିଆଜ୍ ଆଉ ଜିରା ଆଉ ସୋରଷୋ କରି ଇଟା ଗ୍ରାଇଣ୍ଡିଙ୍ଗ କରିଛେଁ ମସଲା। ଆଉ ସେମି ତରକାରୀରେ ବି ଏନ୍ତା ପାଉଡ଼ର ଫାଉଡ଼ର ଯେନ୍ତା ମସଲା ଦେଲେ ଭଲ୍ ନି ଲାଗେ। ହଲ୍ଦି ପାଉଡ଼ର ଆଉ କାଶ୍ମୀରୀ ଚିଲି ଟିକେ ଦେବି ଖାଲି ଏଥି। ଦେଖୁନ୍, ହଲ୍ଦି ପାଉଡ଼ର ଟିକେ ଦେଇଦେଲି ନା ଏଥି। ଆଉ ଦେଖୁନ୍, କାଣା କାଣା ଲଗଉଛେଁ ଯେ। ଆଉ ଏଇଟା ଦେଖୁନ୍, ମସଲା ବି କଷି ହେଇଗଲାନ ପୁରା, ପାଏନ୍ ଟିକେ ଦେଇ ଦେଇଥିଲି। ଆଉ ଏଥି ପାତଲ ଘଣ୍ଟା ଟିକେ ଲଗେଇଦେବି, ଗୋଟେ ନେଇଥିଲି ପାତଲ ଘଣ୍ଟା ଛୋଟେ, ଆଉ ବେଶୀ ଦେଲେ ବି ଖଟା ଲାଗ୍ବା। ଆଉ ଦେଖୁନ୍। ନୁନ୍ ଟିକେ ଲଗେଇଦେବି ସିଝିଯିବା କହିକରି। ଆଉ ଯାଏଁ ବି ତୁନ୍ ରାନ୍ଧଲେ ନା, ନୁନ୍ ଲଗେଇଦେଲେ ଜଲ୍ଦି ସିଝିଯିସି, ଯେନ୍ତା ସିଝିବା ଜିନିଷ୍ ହେଲା। ଆଉ ଦେଖ। ଆଉ ମସଲା ଟିକେ କଷି ହେଇଗଲେ ଦେଖ, କେତେ ବଢ଼ିଆ ହେଇକରି କଷି ହେଇଛେ ପୁରା। ଆଉ ଏଠି ଯେନ୍ ସିଝେଇ କରି ରଖିଥିଲି ମୁଇଁ, ସେମି, ଆଲୁ ଆଉ ବାଇଗଣ କରି ଲଗେଇଦେବି। ଆଉ ଏଇଥିରେ ମୁଇଁ ବହୁତ ଦିନ ପରେ ଏଇଟା ସେମି ତରକାରୀ କରୁଛେଁ। ବରି ଲାଲ କରିକି ରଖିଥିଲି, ଲଗେଇ ଦେଇଛି। ଆଉ ସେମି ତ ନି ମିଲୁଥିଲା, ମାର୍କେଟରେ ନି ଆସିଥାଇ କେ। ଆଉ ଏଇଟା ଆସିଥିଲା କେ ବୋଧେ, ତାପରେ ଡ୍ୟୁଟି ନୁ ଆଇଲା ବେଲେ ନେଇକରି ଆଇଥିଲେ। ବେଲେ ଆଏଜ୍ ଏନ୍ଛନ୍, ଆଏଜ୍ ରାନ୍ଧସି ଭାବଲି, ଲେଟ୍ ବି ହେଇଥିଲା, ନି ରାନ୍ଧେ କେ ବୋଲୁଥିଲି। ଫେର୍ ରାନ୍ଧବାର୍ ଲାଗି ମନ୍ ଲାଗଲା, ବେଲେ ରାନ୍ଧି ପକାଲି। ଦେଖୁନ୍, କେତେ ସୁନ୍ଦର ହେଇଛେ ପୁରା। ଆଉ ଆଏଜ୍ କିନି ବହୁତ ହରବର ରାନ୍ଧଲି, ବେଲେ ଖିଚଡ଼ି ଲଗେଇଦେଲି ଆଉ ଏଇଟା ପାତଲଘଣ୍ଟା ଢୁଲେଇ ଦେଇଥିଲି, ଧନିଆ ପତର କଞ୍ଚା ମିର୍ଚା ଦେଇକି ଚିପକିନା। ଆଉ ଝୁନଗା ଟିକେ ଭାଜିଥିଲି। ଝୁନଗା ଭଜା ରେସିପିଟା ଆପଣମାନକେ ଦେଖେଇ ନି ପାରଲି, ଆଜି ଜଲ୍ଦି ଜଲ୍ଦି ରାନ୍ଧଲି, ଏଥିଲାଗି ଭିଡ଼ିଓ ସୁଟିଂ ବି କରି ନି ପାରଲିନି। ଆଉ ଦେଖୁନ୍, ଏତେ ଆଜିର ଲଞ୍ଚ ଥିଲା ଖିଚଡ଼ି ଭାତ ଆଉ ଝୁନଗା ଭଜା, ପାତଲଘଣ୍ଟା ଚିପକା ଆଉ ସେମି ତରକାରୀ। ଏନ୍ତା ଖାଇଦେଲୁ ହରବର ତରବର ଥି। ଥରେ ଥରେ ଏନ୍ତା ହେସି, ହରବର ତରବର ବି ହେସି।